ଜୁହାର, ଆପଣମାନକୁ ସମକୁ ସ୍ୱାଗତ କରୁଛେଁ। ଶୁଭ ସନ୍ଧ୍ୟା। ଆଜିର ଭିଡିଓକେ ଆମେ ଆଏଜ୍ ଗୁଟେ ନୂଆ ଜାଗା ଦେଖମା ଆଉ ତାର୍ ବିଷୟରେ କିଛି ଜାନବାର୍ ଲାଗି ଚେଷ୍ଟା କର୍ମା। ଗୁଟେ ଐତିହାସିକ ଜାଗା ଏ, ଆଉ କେନ୍ ଜାଗା ଏ, କାଣା ଏ, ଆମେ ପୁରା ଭିଡିଓରେ ଦେଖଲେ ଯାଇ ଆପଣମାନେ ଜାନବେ। ଆଉ ତାର୍ ବିଷୟରେ କମେଣ୍ଟ, ମତାମତ ନିହାତି ଦେବେ, ଆଉ ଭଲ୍ ଲାଗଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ଆସୁନ୍, ଆମେ ଯିମା ଗୁଟେ ଐତିହାସିକ ଜାଗାକେ। ଇତିହାସ ହଉଛେ ସମ୍ବଲପୁରର। ଆପଣ ଯେନ୍ ଫଟୋ ଦେଖୁଛନ୍, ଇଟା ହଉଛେ ଐତିହାସିକ ଦୀପକ ପଣ୍ଡା ଆଜ୍ଞାଙ୍କର ସମ୍ବଲପୁର ଇତିହାସ ବହିର ପୃଷ୍ଠା, ଯେନ୍ଟାକି 195 ପୃଷ୍ଠାରେ ଅଛେ। ତ ଆମେ ଇଟା ଯାଉଛୁଁ ଗୁଟେ ଦୁର୍ଗ, ଗୁଟେ ଘାଟିକେ। ଘାଟି ବଏଲେ ହଉଛେ ଯୁଦ୍ଧ ଘାଟି। ଦେଖୁନ୍, ଇ ରୋଡ୍‌ନୁ ଉପରେ ଇଟା ହଉଛେ ପଧାନପାଲି ଛକ୍। ପଧାନପାଲି ଛକ୍ ଯେନେ ପାର୍ ହେବେ କି ରେଲ୍ ଲାଇନ୍ ଉପରେ ବ୍ରିଜ୍ ଅଛେ, ସେନୁ ଆପଣ ଦେଖବେ ସିଧା ସାମ୍ନାରେ ଆପଣଙ୍କୁ ଝାରସୁଗୁଡ଼ା ରୋଡ୍‌ରେ ଦିଶୁଛେ ଗୁଟେ ପର୍ବତ। ଦେଖୁନ୍, ରାଇଟ୍ ସାଇଡ୍‌କେ ଗୁଟେ ବଢ଼େଟେ ପର୍ବତ ଦିଶୁଛେ। ସେ ପର୍ବତ ଯେତ୍‌କି ଆପଣ ଦେଖୁଛନ୍, ସେଟା ଡେବ୍ରିଫାଲଟା, ତାକେ ରାନୀ ଡୁମରି କହୁଛନ୍। ଇଟା କିଲାସମା ଛକ୍‌ନୁ ଆପଣ ରାଇଟ୍ ସାଇଡ୍‌କେ ଯିବେ, ଯେନ୍ଟାକି ଝରଘାଟି ଗାଁକେ ଆପଣଙ୍କୁ ଯିବାର୍ ଲାଗି ରାସ୍ତା ଏ ଇଟା। ତ ଝରଘାଟି, ଝାର୍‌ନୁ ଝର୍ ହେଇଯାଇଛେ ଆଉ ଘାଟି। ତ ଇଟା ଗୁଟେ ଯୁଦ୍ଧ ଘାଟି ଥିଲା। ଇ ରାନୀ ଡୁମରିଟା ହଉ କି ସେ ଗଣପାଟି ପାହାଡ଼ଟା ହଉ, ତ ଆପଣଙ୍କର ଇନେ ଐତିହାସିକମାନେ, ପ୍ରତ୍ନତତ୍ତ୍ୱବିତ୍‌ମାନେ ହିଁ ଇଟା ଠିକ୍ କରିପାରବେ ଯେ ପ୍ରକୃତରେ ସେ ଯୁଦ୍ଧ କେନେ ହେଇଥିଲା। ଦେଖୁନ୍, ଇଟା ଗୁଟେ ରାନୀ ଡୁମରି ବି ବଢ଼େଟେ ପାହାଡ଼ ଆଏ, ଯେନେ କି ଖାଲି ପଥର ଆଉ ପଥର ଅଛେ। ବଡ଼ ବଡ଼ ଗଛ୍ ଆପଣ ଦେଖବାକେ ଇନେ ନାଇଁ ପାନ୍। ଦେଖୁନ୍, ଲେଲେର୍ ବୁଟା ଇ ପାହାଡ଼ ଉପରେ ଆପଣ ଦେଖବେ କେତନି କେତେ, ଆଉ ବେଶୀ ବଡ଼ ଗଛ୍ ଇନେ ଆପଣ ନାଇଁ ପାନ୍। ତ ଇଟା ରାନୀ ଡୁମରି କହୁଥିଲେ ଡେବ୍ରିଫାଲଟା, ଯେନ୍ଟା ରୋଡତରାନୁ ଆପଣଙ୍କର ଅଛେ, କାରଣ କଳାହାଣ୍ଡିଆ ରାଜାଙ୍କର ଅଧୀନରେ କିଲାସମା ମୌଜାଟା ଥିଲା। ସେ ଯୌତୁକ ରୂପେ ପାଇଥିଲେ, ତାଙ୍କର ଇନର୍ ଝିଅ ଯାଇଥିଲେ କଳାହାଣ୍ଡି ରାଜାଙ୍କ ପାଖକୁ, ତ ଇନର୍ ଯାହା ରାଜସ୍ୱ ଥିଲା, ସେ ରାଜସ୍ୱ ତାଙ୍କର୍ ନିକେ ଯାଉଥିଲା, କିଲାସମା ପଞ୍ଚାୟତର, ଯେନ୍ଟାକି କାଣା କହେମା ଆମେ, ମୌଜାର। ତ କିଲାସମାରେ ତାଙ୍କର ଗୁଟେ ହିଲ୍ ଷ୍ଟେସନ୍ ଭଲିଆ ଜାଗା ଥିଲା। ଦେଖୁନ୍, କିଲା ବଏଲେ ଆକ୍ଚୁଆଲି ଆମର ଯେନ୍ତି ଲାଲ କିଲା ଅଛେ ଆମର ଦିଲ୍ଲୀରେ, ତ କିଲା ବଏଲେ ପ୍ରକୃତରେ ସେ ରାଜାମାନଙ୍କର କିଲାକେ ହିଁ ବୁଝାସି। ତ ଇନେ ଆମର କିଲାସମା ଯେନ୍ ନାଁଟା ହେଇଛେ, ସେ କିଲାରୁ ହିଁ ସୃଷ୍ଟି ହେଇଛେ। ତ ଇଟା କିଲାସମାର ପାଖେ, କିଲାସମା ଗାଁନୁ ଲାଗିକିରି ଡୁମରିଟା ଆରମ୍ଭ ହେଇଛେ। ଇଟା ଫିରୋଜ ଭାଇ କେତେଟା ଫଟୋ ଉଠଉଛନ୍। ତ ଆମେ କିଲାସମାନୁ ଝରଘାଟିକେ ଯିବାର ରାସ୍ତାନେ ଇଟା ଆମେ ଉପରକେ ଚଢ଼ୁଛୁଁ। ତ ଇଟା ରାନୀ ଡୁମରିର ଗୁଟେ ଅଂଶ ଏ। ତ ରାନୀ ଡୁମରି କାଏଁ ଥିଲେ କହୁଥିଲେ, ସେ ତାର କାରଣ ତ ମୁଇଁ ନାଇଁ ପାଇ ପାରିଲି ସବୁ, କିନ୍ତୁ ଭବିଷ୍ୟତକେ ଆପଣମାନଙ୍କୁ ନିଶ୍ଚୟ ଜନାମି। ଦେଖୁନ୍, ପାହାଡ଼ ଉପରକେ ଚଢ଼ିଗଲା ପରେ ତଲର ସୁନ୍ଦର ଦୃଶ୍ୟ। ଇଟା ଆମେ ପ୍ରାୟ ଖରା ମାସେ, ଜୁନ୍ ମାସେ ହିଁ ଯାଇଥିଲୁ, କିନ୍ତୁ ଭିଡିଓଟା ମୁଇଁ ଏଭେ ବନଉଛେଁ। କାଁ ହେଲା ଯେ ସମୟ ନାଇଁ ମିଲୁଥାଇ, ଆଉ ତାର ତଥ୍ୟ ବି ମୁଇଁ ନାଇଁ ପାଉଥାଇ କିଛି ବିଶେଷ। ତ ଏବେ ବି ମୋର୍ ପାଖେ ବିଶେଷ ତଥ୍ୟ ନୁହେଁ ଆସେ। ତ କିଲାସମାଟା କିଲାରୁ ହିଁ କିଲାସମା ସୃଷ୍ଟି ହେଇଛେ। ତାପରେ ଝରଘାଟି ଗୁଟେ ଘାଟି ଏ, ଯୁଦ୍ଧ ଘାଟି ଏ। ଆଉ ଇଟା ସମ୍ବଲପୁର ଇତିହାସକାର ଆମର ଦୀପକ ପଣ୍ଡା ଆଜ୍ଞା ଇଟାକେ ଉଜାଗର କରିଛନ୍। ତ ଇନେ ଯୁଦ୍ଧ ହେବାର କଥା ସେ ଲେଖିଛନ୍। ସେ ଲେଖିଛନ୍ ଯେ 1857 ନଭେମ୍ବର 5 ତାରିଖ ଝରଘାଟି ନେ ଆକ୍ରମଣ ହେଇଥିଲା। ଇଂରେଜମାନେ ଯେତେବେଲେ ଜାନଲେ ଯେ ଇନେ ବୀର ସୁରେନ୍ଦ୍ର ସାଏଙ୍କର ସୈନିକମାନେ ଅଛନ୍, ତାଙ୍କର ଦଳ ଅଛେ, ତ ସେମାନେ ଆକ୍ରମଣ କରିଥିଲେ। ତ ସୁରେନ୍ଦ୍ର ସାଏ ଯେତେବେଲେ ଜଙ୍ଗଲକେ ପଲାଲେ, ସେ ଜଙ୍ଗଲ ଜଙ୍ଗଲ ଘୁରି ବସଲେ। ତ ଇଟା ଖବର ପାଇକିରି ଲି, ଆମର ଯେନ୍ କ୍ୟାପ୍ଟେନ୍ ଥିଲେ ଲି, ତାଙ୍କର ବରାଦ ମତେ ମାଡ୍ରାସରୁ କମାଣ୍ଡ ବାହିନୀ ଆସିଥିଲେ। ଆଉ ଲେଫ୍ଟନାଣ୍ଟ ଫ୍ରେଡରିକ୍ ଏଡୱାର୍ଡ ହୋଡୋ, ତାଙ୍କର ନେତୃତ୍ୱରେ ସମ୍ବଲପୁରକେ ଗୁଟେ ବାହିନୀ ଯେନ୍ ଆସିଥିଲେ, ସେମାନେ ଇ ପର୍ବତକେ ଆକ୍ରମଣ କରବାର୍ ଲାଗି ଆସଲେ, ତୋପ ବି ଧରିଥିଲେ। କିନ୍ତୁ 1857 ନଭେମ୍ବର 4 ତାରିଖରେ ସମ୍ବଲପୁରରେ ଇମାନେ ଯେତେବେଲେ ପହଞ୍ଚିଲେ, ଇତାର ବାହାରେ 40ତମ ମାଡ୍ରାସ ଦେଶୀୟ ପଦାତିକ ବାହିନୀ ଆଗରୁ କ୍ୟାପ୍ଟେନ୍ ଜନ୍ ବେଡିଂଫିଲ୍ଡ ନକର ତାଙ୍କର୍ ନେତୃତ୍ୱରେ ସମ୍ବଲପୁରକେ ଆସିଥିଲେ। ତ 1857 ନଭେମ୍ବର 4 ତାରିଖରେ କଟକ କମିଶନର G.F. କର୍ବନ ଲିଙ୍କୁ ପତ୍ର ଲେଖି ସୁରେନ୍ଦ୍ର ଆଉ ଉଦନ୍ତ ସାଏ ତାଙ୍କର ଯେନ୍ ପେନସନ୍ ବ୍ୟବସ୍ଥା କରାଯିବାର କଥା ସେ ସୂଚନା ଦେଇଥିଲେ। ଇ ବିଷୟରେ ସୁରେନ୍ଦ୍ର ଆଉ ଉଦନ୍ତଙ୍କୁ ସେମାନେ ଜଣାବାର୍ ଲାଗି ଆଉ ଶାନ୍ତିପୂର୍ଣ୍ଣ ସହକାରେ ଇତାର ସମାଧାନ ବାହାର କରବାର୍ ଲାଗି ତାଙ୍କୁ କୁହାଯାଇଥିଲା। କିନ୍ତୁ ଯେତେବେଲେ ସେମାନେ ଦେଖଲେ ଯେ ଇମାନେ ଆଉ ମାନବାର୍ ଲୋକ୍ ନୁହନ୍, ଦେଖୁନ୍, ଇଟା ବନ ବିଭାଗ ବର୍ତ୍ତମାନ ଗଛ୍ ମାନେ ଲଗେଇଛେ, କିଛିଟା ବହୁତ ପରିଶ୍ରମ କରିକିରି। ଇ ଡୁମରିରେ ଗଛ୍ ପ୍ରାୟ ବଡ଼୍ ଗଛ୍ ନାଇଁନ, କିନ୍ତୁ ଆମେ ଦେଖଲୁ କିଛିଟା ଶିଶୁ ଗଛ୍ ବଞ୍ଚିଛେ। ଦେଖୁନ୍, ତାକେ ତଲୁ ମାଟି ନେଇକିରି ପାହାଡ଼ ଉପରେ ମାଟି ଗଦେଇଛନ୍ ଆଉ ତାକେ ଭାଉଁର୍ ଭାଉଁର୍ ପଥର୍ ମାନେ ଦେଇଛନ୍। ତ ଇନେ ଇ ଐତିହାସିକ ମାନେ ହିଁ କହିପାରବେ ଯେ ହୁଏତ ଇ ପର୍ବତରେ ହିଁ ମୋର୍ ଅନୁମାନ ହେସି କି ଗରିଲା ଯୁଦ୍ଧ ହେଇଥାଇପାରେ। କାଁ ହେଲା ଯେ ବୋଇଲେ ଇନେ ଲେଲହେର୍ ବୁଟା ମାନେ ବହୁତଟେ ଥିଲା, ଇଟା ତ ପୁଡ଼ି ଯାଏସି, ପ୍ରତ୍ୟେକ ବର୍ଷ ପୁଡ଼େଇ ଦେସନ୍। ତ ଲେଲହେର୍ ବୁଟା ମାନକେ କାଣା ହେସି, ଲେଲହେର୍ ଗୁଟେ ଲହ ଭଲିଆ ଗଛ ଏ, ଡାଲ୍ ମାନେ ବୁଟା ଏ, ଯେନ୍ଟା କି ଗଛ ନୁହେଁ, ଗୁଟେ ଲହ ଜାତୀୟ ଲତା ତାର୍ ମାନେ। ତ ଇଟା ସେନେ ବାନ୍ଧି ରଖୁଥିଲେ ପଥର ମାନକୁ, ବଡ଼ ବଡ଼ ପଥର ମାନକୁ। ଆଉ ଯେତେବେଲେ ତଲୁ ଆକ୍ରମଣ କଲେ ଇଂରେଜ ମାନେ, ସେତେବେଲକେ ସେ ଲେଲହେର୍ ବୁଟା ମାନକୁ କାଟତେ ଗଲେ। କାଟବାର୍ ଦ୍ୱାରା କାଣା ହେଲା? କାଟବାର୍ ଦ୍ୱାରା କାଣା ହେଲା କି ସେ ପଥର ମାନେ ଉପରୁ ଗଡ଼ଗଡ଼ଲା ତଲକେ। ଉପରୁ ଯେତେବେଲେ ଗଡ଼ଗଡ଼ଲା ବେଲେ ତଲେ ଯେନ୍ ସୈନିକ ମାନେ ଉପରକେ ଚଢ଼ୁଥିଲେ, ତାଙ୍କର୍ ଦେହରେ ବାଜଲା, ତ ନା ଘୋଡ଼ା ଚଢ଼ି ପାରଲା, ନା ପଦାତିକ ସୈନିକ ଚଢ଼ି ପାରଲେ। ତ ଇ ପ୍ରକାରରେ ଆରମ୍ଭ ହେଲା ଯୁଦ୍ଧ, ଗରିଲା ଯୁଦ୍ଧ। ତାନୁ ସାମ୍ନାରେ ଆପଣ ଦେଖୁଛନ୍ ଯେ ତାର୍ ସାମ୍ନାରେ ସିଆଡ଼କେ ଆହୁରି ଲମ୍ବା ପାହାଡ଼ ଦିଶୁଛେ, ଯେନ୍ଟା କି ମଉଲାଭଞ୍ଜା କହେସନ୍। ମଝିରେ ଝାରସୁଗୁଡ଼ା ସମ୍ବଲପୁର ରୋଡ଼, ସେଟା ଆପଣ ଦେଖିପାରୁଛନ୍। ଆଉ ଇଫାଲକେ ଯେନ୍ଟା ଦେଖୁଥିଲେ ଆପଣଙ୍କର, ଇଟା ସେଇ ପାହାଡ଼ ଉପରର୍ ମଝି ହିଁ ଅଛୁଁ, କିନ୍ତୁ ଇ ପାହାଡ଼ ନୁ ଆଉ ଡେଙ୍ଗା ପାହାଡ଼ ଅଛେ ରାନୀ ଡୁମ୍ରି। ଆଉ କୁହାଯାଏସି କି ମହାତ୍ମା ଗାନ୍ଧୀ ଯେତେବେଲେ ସମ୍ବଲପୁରକେ ଆସିଥିଲେ ଆଉ ରହିଥିଲେ ଗୁଟେ ଦିନ, ଆପଣଙ୍କର ଯେନ୍ ମହାକାଲ ମନ୍ଦିର ଅଛେ, ସେ ପାଖେ ଯେନ୍ ରହିଥିଲେ ସମ୍ବଲପୁର ଟାଉନ୍ ଭିତରେ, ତ ସେନୁ ଦିଆଯାଇଥିଲା ଇ ଜଙ୍ଗଲର ଗୁଟେ ବାଙ୍କୁଲି ବାଡ଼ିଟେ ବାଉଁଶର ଦିଆଯାଇଥିଲା। ଆଉ ତାର୍ ପରେ 1858 ଜାନୁଆରୀ 4ରେ ବି ଗୁଟେ ଝରଘାଟି ଯୁଦ୍ଧ ହେଇଥିଲା। ଯୁଡ଼େ ଯୁଦ୍ଧ ଏଇଠାନେ ହେଇଛେ କଥା ଉଲ୍ଲେଖ କରିଛନ୍ ପେଜ୍ ନମ୍ବର 207ରେ। ଏଇଟା 1858ର କଥା, ଜାନୁଆରୀ 4 ତାରିଖର ଘଟଣା ସେ କହିଛନ୍। ତ ଇନେ ଝରଘାଟି ଉପରେ ଚଢ଼ାଉ କରାଯାଇଥିଲା। ଆଉ ପହେଲା ଥର ତ ଯୁଦ୍ଧରେ ଇମାନେ ବିଜୟୀ ହେଇଥିଲେ, କିନ୍ତୁ ଇ ଦୁଇ ନମ୍ବର ଥର ତାଙ୍କର ଭୁଲ୍ ଲାଗି ବୋଲିକିରି ସେମାନେ ଦୁଇ ନମ୍ବର ଥର ବିଜୟ ନାଇଁ ହେଇପାରିଲେ। ଆଉ ସେମାନେ ଆଧୁନିକ ଅସ୍ତ୍ରଶସ୍ତ୍ର ଇଂରେଜମାନେ ଧରିକିରି ଆଇଥିଲେ, ତ ସେଥିର୍ଲାଗି ଏମାନଙ୍କୁ ଜାଗା ଛାଡ଼ିକିରି ଆହୁରି ଜଙ୍ଗଲ ଭିତରକେ ପଲାବାର୍କେ ପଡ଼ଲା। ତ ଆଗକେ ଯେନ୍ ଆପଣ ସେ ବଢ଼େ ପର୍ବତ ଦେଖୁଥିଲେ, ସେଟା ହଉଛେ ଆପଣଙ୍କର ଗଣ୍ଡପାଟି ପର୍ବତ ବୋଲୁଛନ୍, କେ କେ ଶୁଆକାଟି ବି କହେସନ୍, ଶୁଆହଜା ପର୍ବତ ବି କହେସନ୍। ମାନେ ଏତେ ଅଘୋର ଜଙ୍ଗଲ ଥିଲା ଯେ ଚଢ଼େଇ ବି ମାନେ ତାର୍ ନିଜର୍ ବାଟ୍ ଭୁଲି ଯାଉଥିଲା, ହେତ୍କିର୍ ଘଞ୍ଚ ଅରଣ୍ୟ ଥିଲା ବୋଲିକିରି ଲୋକମାନେ କହେସନ୍। ଯେନୁ କି ଆପଣ ବିଜା ଗଛ୍, ଶାଗୁନ୍ ଗଛ୍, ବିଭିନ୍ନ ପ୍ରକାରର ଗଛ୍ ଥିଲା। ଆଉ ରେଙ୍ଗାଲି ରେଞ୍ଜର ସବୁଠାରୁ ବଡ଼୍ ଧନୀ ଜଙ୍ଗଲ ବୋଇଲେ ଇଟା ହଉଛେ ଗଣପାଟି ପାହାଡ଼। ଇନୁ ଆପଣ ମଉଲାଭଞ୍ଜା, ଯେନ୍ଟା କି ଆପଣଙ୍କର ଖିଣାନୁ ଲାଗିଛେ, ଖିଣା, ବୀର ସୁରେନ୍ଦ୍ର ସାଏଙ୍କର ଜନମ ମାଏଟ୍ ଖିଣାନୁ ଆପଣ ଯଦି ଧରବେ ବୋଇଲେ ଇ ପାହାଡ଼ ମଝି ମଝି ଟିକେ ଟିକେ ଗ୍ୟାପ୍ ଛାଡ଼ି ଛାଡ଼ି ଲାଗିଛେ ଯେ ଲାଗିଛେ। ଗଲା ଆପଣଙ୍କର ସେ ନୂଆ କୁଦୋପାଲି ପରମାନପୁର ଆଗକେ ଯେନ୍ ଅଛେ, ସିଆଡ଼େ ଲାଗିଛେ। ତାପରେ ସେନୁ ମଝି ଗ୍ୟାପ୍ ମାନେ ଥାଇକିରି ତାପରେ ଆପଣଙ୍କର ତବଲା ଡୁମରି, ତବଲା ଡୁମରିନୁ ସିଆଡ଼କେ ଫେର୍ ଆପଣଙ୍କର ଲମଡୁମରି, ଲମଡୁମରି ଏନ୍ତା ଲାଗିଛେ ପୁରା ଆପଣଙ୍କର ଫେର୍ ସେ ବୁର୍ଲା ତକ୍ ଯେନ୍ଟା ଆପଣ ଅଛେ, ହୀରାକୁଦ, ବୁର୍ଲା, ତାର୍ ପରେ ସିଆଡ଼କେ ଆପଣ ଆର ଫାଲକେ ଡେବ୍ରିଗଡ଼। ତ ଇ ପ୍ରକାରରେ ସବୁ ଡୁମରି ଡୁମରିରେ ଜଙ୍ଗଲ ଭିତରେ ଏମାନଙ୍କର ଜାନା ଆନା ସବୁ ଚାଲୁଥିଲା ବିଦ୍ରୋହୀମାନଙ୍କର। ତ ଦେଖୁନ୍, ଇ ପର୍ବତ ଉପରକେ ଚଢ଼ଲା ଆପଣମାନେ ବି କେଭେ ଯଦି ଚେଷ୍ଟା କରିବେ, ସାମ୍ନାରେ ଯେନ୍ ଦେଖୁଛନ୍, ଦେଖୁନ୍, ସିଆଡ଼େ ଗୁଟେ ବିରାଟ ପର୍ବତ ଅଛେ। ତ ସେ ପର୍ବତର ଖୋଲ୍ ଖୋଲ୍ ଗୁଡ଼ାକ ଅଛେ ପର୍ବତ ଭିତରେ। ଆପଣ ହେନ ଝରନା ବି ଦେଖବାର୍କେ ପାଇବେ। ତ ତ ଇନେ ଆପଣଙ୍କୁ ଆମେ ଦେଖାମା ଯେ ହେ ଯେନ୍ ସାମନାରେ ବଢ଼େ ପର୍ବତ ଦେଖୁଛନ୍, ହେ ପର୍ବତର ତଲେ ସାଇଡ଼୍‌ରେ ଝରଘାଟିର ଗାଁ ଲୋକମାନେ ଏଭେକା ଗିରି ଗୋବର୍ଦ୍ଧନ ପୂଜା କରସନ୍ ଦୀପାବଲି ପରେ ପରେ। ତ ଗିରି ଗୋବର୍ଦ୍ଧନ ପୂଜା କରାଯାଏସି, ଯେନ୍ଟାକି ଭଗବାନ ଶ୍ରୀକୃଷ୍ଣ ଗୋପୀ ଗୋପାଳ ଆଉ ତାଙ୍କର ଗାଈ ଦାମୁର ସମସ୍ତଙ୍କୁ ଚିନି ଆଙ୍ଗ୍‌ଠୁରେ ପର୍ବତ ଟେକିକିରି ବଞ୍ଚେଇଥିଲେ। ଇଟା ହଉଛେ ସେ ଝରନା, ଯେନେ କି ଆଠକାଲ 12 ମାସ ପାଏନ୍ ରହେସି। ଇ ପାଖେ ହିଁ ଗିରି ଗୋବର୍ଦ୍ଧନ ପୂଜା କରାହେସି, ଦେଖୁନ୍। ଆଉ ଇଟା ପର୍ବତର ଗୁଟେ ସାଇଡ୍ ଏ, ପୁରା ପର୍ବତ ଉପର ନୁହେଁ, ଯେନୁ କି ଝରନା ବାହାରୁଛେ। ଖରା ମାସେ ବି ଆପଣ ପାଏନ୍ ପାଏବେ। ମୁଇଁ ପାଏନ୍‌କେ ଚାଖୁଛେଁ ଇଥିର୍ ଲାଗି ଯେ ମୁଇଁ ଶୁନିଥିଲି କି ପାଏନ୍ ଖଟା ଲାଗ୍‌ସି ବୋଲିକିରି। କିନ୍ତୁ ଗୋବର୍ଦ୍ଧନ ପୂଜା ଦିନ ତ ଯାଇ ନାଇଁ ପାରଲି, ରିସେଣ୍ଟଲି ଗୋବର୍ଦ୍ଧନ ପୂଜା ସରିଛେ। ତ ଦେଖୁନ୍, ଇ ଜାଗାରେ ପାଏନ୍‌କେ ଚାଖୁଛେଁ, ଝରନା ପାଏନ୍ ଏ ଇଟା, ତ ଖଟା ନାଇଁ ଲାଗୁଥାଇ। ସେନେ ଆମର୍ ସାଙ୍ଗେ ଯୁଡ଼େ ଭାଇ ଯାଇଥିଲେ, ମୋର୍ ଷ୍ଟୁଡେଣ୍ଟ ଦୀପକ ଆଉ ଅମନ ବୋଲିକିରି, ତ ସେମାନେ କହିଲେ, "ଖଟା ଲାଗ୍‌ସି ସାର୍, ହେଲେ ଆଜି କେନ୍ତା ଯେ ଟିକେ କମ୍ ଲାଗୁଛେ।" ତ ମେବି ସେନେ କିଛି ମିନେରାଲ୍ସ ଏନ୍ତା ଥିବା। ଏଟା ଦୀପକ ଭାଇ। ତ ଇ ଜାଗାରେ ଦେଖୁନ୍, ଗୁଟେ ଯଜ୍ଞ କୁଣ୍ଡ କରାହେଇଛେ, ଆଉ ଇନେ ହିଁ ଯଜ୍ଞ କରାହେସି। 2-3 ଦିନ ତଲେ ଆମର୍ ଯିବାର ଆଗରୁ ଇନେ ପୂଜା ହେଇଥିଲା, ତ ଆମେ ଯାଇ ନାଇଁ ପାରି ସେଦିନ। ତ ଏଇଟା ଆମର୍ ରେଙ୍ଗାଲିର କଲେଜର ଜଣେ ସାର୍, ନରେନ୍ଦ୍ର ସାର୍, ତାଙ୍କର୍ ସାଙ୍ଗେ ଆଉ ଆମର୍ ଦୁଇଟା ଭାଇ, ତାଙ୍କୁ ଧରିକିରି ଆମେ ଯାଇଥିଲୁ ଏ ଜାଗା ଦେଖବାର୍ ଲାଗି। ବହୁତ ଦିନୁ ଉତ୍ସାହ ଥିଲା, କାରଣ ମୋର୍ ଗାଁ ପାଖର୍ ଜାଗା ଏ ଆଉ ମୁଇଁ ନୁହେଁ ଦେଖେଁ। ତ ସେଥିର୍ଲାଗି ବୋଲିକିରି ସନ୍ଧ୍ୟା ସମୟରେ ଏଇଟା ଗଲୁ। ଇ ଝରନା ଆଠକାଲ 12 ମାସ ରହେସି ଏନେ ପାଏନ୍। ତାର୍ ପରେ ଆମେ ଇନୁ ପଲାବାର୍ ଲାଗି ପ୍ରସ୍ତୁତ ହଉଛୁଁ। ଆଉ ପାଏନ୍ ସଫା ରହୁଛେ, କିନ୍ତୁ ପତର୍ ପୁତରା ପଡ଼ିକିରି ଖରାପ ହେଇଯାଉଛେ। ଆଉ ଏଟାକେ ବାନ୍ଧି ଦେଇଥିଲେ ଇ ଭୁଜିର୍ ଲାଗି, ଇନୁ ହିଁ ପାନି ନିଆଯାଏସି ଆଉ ଭୁଜି କରାଯାଏସି ବୋଲିକିରି ସେ ଭାଇମାନେ ଆମକୁ ବତଉଥିଲେ। ଆଉ ଝରନାର ପାଣି ବହୁତ ସ୍ୱଚ୍ଛ ନିର୍ମଲ ଥିଲା ପାନି ଆକ୍ଚୁଆଲି, କିନ୍ତୁ ପତର୍ ପଡ଼ିକିରି ଇଏ ହେଇକିରି ସେଟା ବାହାରୁ ଖରାପ ଦିଶୁଛେ। ଆପଣ ପ୍ରାକୃତିକ ପରିବେଶରେ ଦେଖୁନ୍, ସଫା ଅଛେ, ବହୁତ ପାନି ସଫା ଅଛେ, ଦେଖୁନ୍ କେତେ ସଫା ଅଛେ, କିନ୍ତୁ ଉପରେ ତାର ମଇଲା ଛାଇ ଯାଇଛେ। ତ ଏଇଟା ହଉଛେ ସେ ବେଦୀ, ଯେନ ପୂଜା ହେସି, ଯଜ୍ଞ ହେସି। ଆଉ ଏଇଟା ଭାଇମାନେ ଆମେ ଦେଖି ସାରିଲା ପରେ ଏଇ ଜାଗାଟା ଗୋଟେ ସୁନ୍ଦର ପ୍ରାକୃତିକ ଜାଗା ଦେଖିକିରି ଆମେ ଫିରୁଛୁଁ। ତ ଆପଣମାନଙ୍କୁ ନିହାତି ଅନୁରୋଧ ରହେବା ଯେ ଇ ଭିଡ଼ିଓ ବିଷୟରେ ମୁଇଁ ଐତିହାସିକ ତଥ୍ୟ ଯୁଗାଡ଼ କରିକିରି ଫେର୍ ଆପଣମାନଙ୍କର ପାଖକେ ପହଞ୍ଚିମି। ଆଉ ଆଜିର୍ ଲାଗି ଏତ୍କି, ଆପଣମାନେ ବିଦାୟ ଦଉନ୍। ଭିଡ଼ିଓ ଭଲ୍ ଲାଗଲେ ନିଶ୍ଚୟ କମେଣ୍ଟ କରବେ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଜୁହାର, ଧନ୍ୟବାଦ।